ଆଜି ଆମେ ଗୁଟେ ଫଣ୍ଡାମେଣ୍ଟାଲ କ୍ଲାସଟେ କରମା, ଯେନ୍ଟା କି OAV student ମାନକୁ ବହୁତ ବହୁତ କାମ ଦେବା। ତ ଫଣ୍ଡାମେଣ୍ଟାଲ କାଣା ଅଛେ? ଆମର ନମ୍ବର ସିଷ୍ଟମ ବାରେରେ ଅଛେ। ତ ନମ୍ବର ସିଷ୍ଟମ ନାଇଁ ଜାନଲେ ଆଗକେ କିଛି ଜାନି ନାଇଁ ହୁଏ। ତ ନମ୍ବର ସିଷ୍ଟମର ଇ ଫଣ୍ଡାମେଣ୍ଟାଲ କ୍ଲାସଟି ଜରୁରୀ ହେ, OAV ମାନଙ୍କର ଲାଗି ବହୁତ ଇମ୍ପୋର୍ଟାଣ୍ଟ ହେ। ଯେନ୍ ମାନେ ଇଂଲିଶ ମିଡିୟମରେ ପଢୁଛ, ସେମାନଙ୍କର ଲାଗି ଖାସ କରି ବେଶୀ ଇମ୍ପୋର୍ଟାଣ୍ଟ ହେ। ଓଡ଼ିଆ ବାଲେ ତ ଜାନିଛନ୍, ଓଡ଼ିଆରେ ସବୁ ଜାନସନ୍, ବାକି ଇଂଲିଶରେ ଯେନ୍ ନୂଆ ନୂଆ ୱାର୍ଡ ମାନେ ଅଛେ, ସେଟାକେ ଓଡ଼ିଆରେ ବୁଝବାର୍ ଲାଗି ଯେନ୍ ମାନେ ନ୍ୟୁଲି ଯାଉଛ, OAV class 6ର ଷ୍ଟୁଡେଣ୍ଟ ମାନଙ୍କର ଲାଗି ଇଟା ପୁରା ହେଲ୍ପଫୁଲ ହେବା ଇ ଭିଡିଓ। ତ ଦେଖବାରଟା ନାଇଁ ଭୁଲବ। ତ ନମ୍ବର ସିଷ୍ଟମ ବେଲେ ଆମର ନମ୍ବର ସଂଖ୍ୟା ମାନଙ୍କର ସିଷ୍ଟମକେ ଆମେ ବୁଝମା। ତ ଫାର୍ଷ୍ଟ ଆଏସି real number and imaginary number। Real number ବେଲେ ବାସ୍ତବ ସଂଖ୍ୟା, ହେଲା। ତ ଗୁଟେ ଗୁଟେ କରି ମୁଇଁ ଭଲସେ ଡେସ୍କ୍ରାଇବ ବି କରମି। ତ ପହଲା ଆମେ ଇ ଚାର୍ଟକେ ଭଲସେ ବୁଝିନମା। ରିଏଲ ନମ୍ବର ବେଲେ ହଉଛି ବାସ୍ତବ ସଂଖ୍ୟା, ଇମାଜିନାରୀ ନମ୍ବର ବେଲେ ଅବାସ୍ତବ, ଯେନ୍ଟା କି ଆମେ ଇମାଜିନ କରସୁଁ, ହେଲା, ଇମାଜିନ କରସୁଁ, ସେଟାକେ କହେସୁଁ ଆମେ ଇମାଜିନାରୀ ନମ୍ବର, ଠିକ ଅଛେ। ଦେନ୍ ଆମର ଆସୁଛେ ରିଏଲ ନମ୍ବର ଫିର୍ ଟୁ ପାର୍ଟସରେ ଡିଭାଇଡ ହେଇଛେ, ଯେନ୍ଟା କି ହଉଛି ଆମର rational number and irrational number, ହେଲା। ପରିମେୟ ସଂଖ୍ୟା ଆଉ ଅପରିମେୟ ସଂଖ୍ୟା। ରେସନାଲ ନମ୍ବର ବେଲେ କାଣା? ଛୁଆମାନେ କନଫ୍ୟୁଜରେ ରହେସନ୍ କି ରେସନାଲ ନମ୍ବର କାଣା, ନୂଆ ୱାର୍ଡଟେ, ଓଡ଼ିଆ ମିଡିୟମ ନୁ ଯାଉଛନ୍ ତ ନାଇଁ ଜାନି ପାରନ୍। ତ ରେସନାଲ ନମ୍ବର ହଉଛି ଆମର ପରିମେୟ ସଂଖ୍ୟା, ଯେନ୍ଟା P/Q ଆକାରରେ ରହେସି। ଏଣ୍ଡ ଅପରିମେୟ ସଂଖ୍ୟା ହଉଛି ଇରେସନାଲ ନମ୍ବର, ଠିକ ଅଛେ। ଫିର୍ ଆମର ରେସନାଲ ନମ୍ବର ଇଣ୍ଟିଜର୍ସରେ ଡିଭାଇଡ ହେଇଛେ, ଇଣ୍ଟିଜର୍ସ, ତାପରେ ହୋଲ ନମ୍ବର, ହୋଲ ନମ୍ବରରେ ଆମର ଆଏସି, ହୋଲ ନମ୍ବର ଦେଖ, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ବେଲେ ଯେନ୍ଟା କି ଜିରୋକେ ଇନକ୍ଲୁଡ କରି କରି ଆମେ ଯେନ୍ ନମ୍ବର ମାନେ ଲେଖସୁଁ, ସେଟା ହଉଛି ଆମର ହୋଲ ନମ୍ବର। ଇଣ୍ଟିଜର୍ସ ବେଲେ ପୂର୍ଣ୍ଣ ସଂଖ୍ୟା, Z ଦ୍ୱାରା, ସିମ୍ବଲ ତାର କାଣା ହେ? Z, ଯାହାକି ଆମେ ସଂଖ୍ୟା ରେଖାରେ ଆମେ ଯାହାକି ବର୍ଣ୍ଣନା କରି ପାରସୁଁ, ସେଟା ହଉଛି ଆମର ପୂର୍ଣ୍ଣ ସଂଖ୍ୟା। ଇଟା ଫିର୍ ଇଣ୍ଟିଜର୍ସ ଆମର ଟୁ ଟାଇପ୍ସର ଥିସି, ଗୁଟେ ହଉଛି ପଜିଟିଭ ଇଣ୍ଟିଜର୍ସ, ଗୁଟେ ହଉଛି ନେଗେଟିଭ ଇଣ୍ଟିଜର୍ସ, ହେଲା। ତ ସଂଖ୍ୟା ରେଖା ଯେନ୍ ମାନେ ଜାନିଥିବ, ପୂର୍ଣ୍ଣ ସଂଖ୍ୟା ପଢିଥିବ, ତ ସଂଖ୍ୟା ରେଖାରେ ଦୁଇ ପ୍ରକାର ଇଣ୍ଟିଜର୍ସ ଥିସି। ଗୁଟେ ଆଡେ ଜିରୋ ମିଡିଲରେ ଥିସି, ଗୁଟେ ଆଡେ ଥିସି ଆମର ପ୍ଲସ ବାଲା ସଂଖ୍ୟା, ଆଉ ଗୁଟେ ଆଡେ ମାଇନସ ବାଲା। ତ ପ୍ଲସ ବାଲା ସଂଖ୍ୟା ମାନକୁ ଆମେ କାଣା କହେସୁଁ? ପଜିଟିଭ ଇଣ୍ଟିଜର୍ସ, ଏଣ୍ଡ ମାଇନସ ବାଲା ସଂଖ୍ୟା ମାନକୁ ଆମେ କାଣା କହେସୁଁ? ନେଗେଟିଭ ଇଣ୍ଟିଜର୍ସ। ଠିକ ଅଛେ, ଇଣ୍ଟିଜର୍ସ ଇଟା ଆଉ ଡିଟେଲ୍ସରେ ବୁଝମା, ଖାଲି ଚାର୍ଟକେ ମୁଇଁ ଟିକେ ବୁଝେଇ ଦଉଛେଁ। ଦେନ୍ ଆସୁଛେ ଆମର ହୋଲ ନମ୍ବର, ଯେନ୍ଥି କି ଆମେ କାଣା କରୁଛୁଁ, ଜିରୋ ଗଣନ ସଂଖ୍ୟା ତ ଥିବା, ଜିରୋ ଇନକ୍ଲୁଡ କରି କରି ଆସି, ତାହାକେ ଆମେ ହୋଲ ନମ୍ବର ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା କହେସୁଁ। ତାର ସିମ୍ବଲ ହଉଛି N star ବା W, ହୋଲ ନମ୍ବର W। ଦେନ୍ ଆମର most important natural number। Natural number କାଣା? ଆମର ଗଣନ ସଂଖ୍ୟା, ଯେତେ ବି ଆମେ 1 ନୁ, ଜିରୋ ନାଇଁ ମିଶାବ, ଗଣନ ସଂଖ୍ୟାରେ ଜିରୋ ବିଲକୁଲ ନାଇଁ ଆସେ। କାଉଣ୍ଟିଂ ନମ୍ବର ଆମେ କେନୁ ଷ୍ଟାର୍ଟ କରସୁଁ? 1 ନୁ ଷ୍ଟାର୍ଟ କରସୁଁ, ଠିକ ଅଛେ। ତ କାଉଣ୍ଟିଂ ନମ୍ବର ଯେନ୍ 1 ନୁ ଷ୍ଟାର୍ଟ ହଉଛି, 1 ନୁ ଯେତେ ବି ଆମେ ଗଣି ପାରମା, ସମକୁ ଆମେ କାଣା କହୁଛୁ? ଗଣନ ସଂଖ୍ୟା ବା ସ୍ୱାଭାବିକ ସଂଖ୍ୟା। N ଦ୍ୱାରା, ତାର ସିମ୍ବଲ N ଦ୍ୱାରା ଚିହ୍ନଟ କରାଯାଏସି। ବାକି ଜିରୋ ଇନକ୍ଲୁଡ ହେଇଗଲା ବେଲେ ସେଟା କାଣା ହେସି? ହୋଲ ନମ୍ବର ହେଇଯାଏସି। ବୁଝି ହଉଛେ? ଆମେ ଜିରୋକେ ଯେତେବେଲେ ଇନକ୍ଲୁଡ ନାଇଁ କରୁ, ନାଇଁ ମିଶଉଁ, 1, 2, 3, 4 କାଉଣ୍ଟିଂ ଯେନ୍ କରସୁଁ, ସେ ନମ୍ବର ମାନକୁ ଆମେ କହେସୁଁ ଗଣନ ସଂଖ୍ୟା ବା ନେଚୁରାଲ ନମ୍ବର୍ସ। ଆଉ ଜିରୋ ଯଦି ସେଠି ଇନକ୍ଲୁଡ କରିନେଲା ବେଲେ, 0, 1, 2, 3, 4 ଏନ୍ତା ଲେଖିଲା ବେଲେ ସେଟା ହଉଛି ଆମର କାଣା? ହୋଲ ନମ୍ବର, ଠିକ ଅଛି, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା। ଦେନ୍ ଆମର ନେଚୁରାଲ ନମ୍ବର ବି ଅଡ୍ ନମ୍ବର ଅଛି, ଇଭିନ୍ ନମ୍ବର ଅଛି, ପ୍ରାଇମ ନମ୍ବର ଅଛି, କମ୍ପୋଜିଟ, ହେଲା। ପ୍ରାଇମ ନମ୍ବର ହଉଛି ଆମର ମୌଳିକ ସଂଖ୍ୟା, କମ୍ପୋଜିଟ ହଉଛି ଆମର ଯୌଗିକ ସଂଖ୍ୟା। ଏଇଟା ହଉଛି ତାର ଚାର୍ଟ ହେ। ଆଉ ଧୀରେ ଧୀରେ କରି ଆମେ ଏଇ ସବୁକେ ବୁଝମା, ଭଲସେ ବୁଝମା। ତ ଆମେ ଷ୍ଟାର୍ଟ କରମା ନେଚୁରାଲ ନମ୍ବର ନୁ। ଆମେ କେନୁ ଷ୍ଟାର୍ଟ କରମା? ନେଚୁରାଲ ନମ୍ବର ନୁ। ଗଣନ ସଂଖ୍ୟା ନୁ ଧୀରେ ଧୀରେ କରି ସବୁକେ ଆମେ ବୁଝବାର୍ କେ ଯିମା, ଠିକ ଅଛି। ସବୁଥିରୁ ପୁରା ମେନ୍ ପାର୍ଟ ହଉଛି ଆମର ନେଚୁରାଲ ନମ୍ବର। ଯଦି ଗଣନ ସଂଖ୍ୟା ପହିଲା ନାଇଁ ବୁଝମା ବେଲେ ଆଉ କିଛି ବୁଝି ନାଇଁ ପାରୁ। ତ ଆମେ କାଣା ଷ୍ଟାର୍ଟ କରମା? ପହିଲା ଗଣନ ସଂଖ୍ୟା ନୁ ଷ୍ଟାର୍ଟ କରମା। ତ ଇଟା ତାର ଚାର୍ଟ ହେ, ଯେନ୍ ମାନେ ଲେଖବାର୍ ଲାଗି ଚାହୁଁଛ ଲେଖିନିଅ କିମ୍ବା ସ୍କ୍ରିନଶଟ ନେବାର୍ ଲାଗି ଚାହୁଁଛ ନେଇଯାଅ, ମୁଇଁ ଫିର୍ ଏଟାକେ ଲିଭେଇ ଦେମି। ତ ଆମେ ଷ୍ଟାର୍ଟ କରମା ନେଚୁରାଲ ନମ୍ବର୍ସ। ନେଚୁରାଲ ନମ୍ବର୍ସ ହଉଛି ଆମର ଗଣନ ସଂଖ୍ୟା ବା ସ୍ୱାଭାବିକ ସଂଖ୍ୟା। ମୁଇଁ ଇନୁ ଲେଖି ଦଉଛେଁ ଓଡ଼ିଆରେ ବି, ଗଣନ ସଂଖ୍ୟା, ଯେନ୍ଟା କି ଆମେ ଗଣି ପାରସୁଁ। ଗଣନ ସଂଖ୍ୟା ବେଲେ କାଣା? ଯେନ୍ଟା କି ଆମେ ଗଣନ କରି ପାରସୁଁ, ଗଣି ପାରସୁଁ, ସ୍ୱାଭାବିକ ସଂଖ୍ୟା। ଠିକ ଅଛେ। ନେଚୁରାଲ ନମ୍ବର ହଉଛି ଆମର ଗଣନ ସଂଖ୍ୟା ବା ସ୍ୱାଭାବିକ ସଂଖ୍ୟା, ଯାହାକି ଆମେ କାଉଣ୍ଟ କରି ପାରସୁଁ, ଗଣି ପାରସୁଁ। ଯେନ୍ତା କି 1, 2, 3, 4, 5, 6, 1, 2, 3, 4 ଆମେ କାଉଣ୍ଟ କରି ପାରସୁଁ, ତାହାକେ ଆମେ ବୋଲସୁଁ ଗଣନ ସଂଖ୍ୟା, ଯାହାକି ଗଣି ପାରସୁଁ। ଠିକ ଅଛି। ତ natural numbers are counting numbers। ତ ଇନୁ ତୁମେ ଲେଖବ natural numbers are Counting number. କାଣା ଅନ୍? Counting number. Count କରବାରଟା ବେଲେ 1, 2, 3, 4, ହେଲା, କାଉଣ୍ଟ କରବାରଟା। Counting number which begins with 1. 1 ନୁ ଷ୍ଟାର୍ଟ କରସୁଁ ଆମେ। ଦେଖ, 0 ଇନୁ ଇନକ୍ଲୁଡ ନାଇଁ ହୁଏ, ବିଲକୁଲ ବି ଇନକ୍ଲୁଡ ନାଇଁ ହୁଏ। ଆମେ 1, 2, 3, 0, 1, 2 କହେସୁଁ କେଁ? ଆମେ ବିଲକୁଲ 0 କେ ଆଡ୍ ନି କରୁ। ଆମେ କାଉଣ୍ଟିଂ ନମ୍ବର ରେ କାଣା କରସୁଁ? ଗଣନ ସଂଖ୍ୟାରେ 1 ନୁ କାଉଣ୍ଟ କରସୁଁ, 1, 2, 3, 4, 5, 6, ହେଲା, ତ ଇନଫିନିଟି ଯାକ ଆମେ କାଉଣ୍ଟ କରସୁଁ, ହେଲା। ତ natural numbers are counting number which begins with 1 and increment to infinity. ବେଲେ ଇନଫିନିଟି ପର୍ଯ୍ୟନ୍ତ, ଇ ପୁରା ଇନଫିନିଟି ବେଲେ ଅସରନ୍ତି। ଆମେ କାଉଣ୍ଟିଂ ନମ୍ବର ଆମେ ଗଣବାରଟା ସରି ପାରବା କେ? କାଉଣ୍ଟ କେଭେ ନାଇଁ ସରେ, ଅସରନ୍ତି। ତ କେତେ ଦୂର ଯାକ ଯାଏସି? ଇନକ୍ରିମେଣ୍ଟ ଟୁ ଇନଫିନିଟି ବେଲେ ପୁରା ଇନଫିନିଟି ଯାକ ଯିବା, ହେଲା। ତ ଦେଖ, ଯେନ୍ତା କି ଆମେ n symbol ଦ୍ୱାରା କରସୁଁ, ତ ଆମର କାଉଣ୍ଟିଂ ନମ୍ବର କାଣା ହେବା? 1, 2, 3, 4, 5, 6, ଆମର କରି କରି ଆମେ ଇନଫିନିଟିର ସିମ୍ବଲ ହଉଛେ ଇଟା, ହେଲା। ତ ଆମେ କେତେ ଦୂର ଯାକ ଯାଏସୁଁ? ଇନୁ ଏନ୍ତା ଯାଇ ଯାଏସି। ଆମେ କେତେ ଦୂର ଯାକ ଯାଏସୁଁ? ଇନଫିନିଟି ଯାକ ଯାଏସୁଁ। ଇଟା ହଉଛେ ଇନଫିନିଟିର ସିମ୍ବଲ, ଠିକ ଅଛି। ତ ନେଚୁରାଲ ନମ୍ବର ଆଉ କାଣା କାଣା ତାର କିଛି ଆମେ ପ୍ରପର୍ଟିଜ କିଛି ଲେଖମା। ଲେଖ, natural numbers are counting number, ବୁଝଲ, ଯାହାକେ କି ଆମେ ଗଣି ପାରସୁଁ, ଗଣନ କରି ପାରସୁଁ 1, 2, 3, 4 ହିସାବେ, which begins with, କେନୁ? 1 ନୁ ଷ୍ଟାର୍ଟ ହେସି and increment to infinity, infinity ପର୍ଯ୍ୟନ୍ତ ସେ ଚାଲୁ ଅଛି, ହେଲା, ବଢି ଚାଲିଛି। ତାପରେ ନେଚୁରାଲ ନମ୍ବର, ଦେଖ, ଡେସିମାଲ ପଏଣ୍ଟ ବେଲେ, ଡେସିମାଲ ନମ୍ବର ବେଲେ ହଉଛି ଦଶମିକ ସଂଖ୍ୟା। ଡେସିମାଲ ବେଲେ କାଣା? ଦଶମିକ ସଂଖ୍ୟା। ଦେଖ, ଏଇନୁ କୌଣସି ଡେସିମାଲ ପଏଣ୍ଟ ଦିଶୁଛେ କେଁ ତମକୁ? ବିଲକୁଲ ବି ଡେସିମାଲ ପଏଣ୍ଟ ନାଇଁ ଦିଶବା। ତ ଆମେ ଲେଖମା ଏଇନୁ ନେଚୁରାଲ ନମ୍ବର do not have decimal point. Decimal ବେଲେ ହଉଛି ଦଶମିକ, ଡେସିମାଲ ବେଲେ ହଉଛି ଦଶମିକ ସଂଖ୍ୟା, ହେଲା, ଦଶମିକ। ତ ଇନୁ ଦେଖ, ଆମର ନେଚୁରାଲ ନମ୍ବର ରେ ଡେସିମାଲ ପଏଣ୍ଟ ବିଲକୁଲ ନାଇଁ ଆସେ, ଯେନ୍ତା କି 1.2, ଡେସିମାଲ ବେଲେ କାଣା ଇଟା? 1.2, 3.4, ଏନ୍ତା ପଏଣ୍ଟ ବାଲା ବିଲକୁଲ ବି ନା ଆସେ। ଆଉ ନେଚୁରାଲ ନମ୍ବର ଆଉ ବି ଅଛି ଆମର ପ୍ରପର୍ଟିଜ ତାର। Natural numbers do not include zero. ଆମେ ଜିରୋ କେ ଇନକ୍ଲୁଡ ନାଇଁ କରୁ ନେଚୁରାଲ ନମ୍ବର ରେ, ହେଲା। Do not include zero. ଆମେ ଜିରୋ ଇନକ୍ଲୁଡ କରିଛୁ କେଁ? ଜିରୋ ନୁ ଷ୍ଟାର୍ଟ କରିଛୁ କେଁ ଗଣବାରଟା? ନାଇଁ। ଆମେ କେନୁ ଷ୍ଟାର୍ଟ କରିଛୁ କାଉଣ୍ଟ କରବାରଟା? 1। ତ natural numbers do not include zero and negative numbers, and negative numbers. ଦେଖ, ନେଗେଟିଭ ଜିରୋ ନୁ ଷ୍ଟାର୍ଟ ନାଇଁ ହେବାର କି ନେଗେଟିଭ ନମ୍ବର ବି ନୁ, ଦେଖ, ମାଇନସ ବାଲା ନାଇଁ ତେ। ଇଣ୍ଟିଜର୍ସ ହେଲେ ଯେ ଆମେ ଦୁଇ ପାର୍ଟ ରେ ଅଛେ, ଯେନ୍ତା କି ନେଗେଟିଭ ପଜିଟିଭ ରେ ଆମେ ଡିଭାଇଡ କରସୁଁ, ତ ଗୁଟେ ନେଗେଟିଭ ଇଣ୍ଟିଜର୍ସ ହେସି, ଯେନ୍ତା କି ମାଇନସ ରହେସି। କିନ୍ତୁ ଆମର ନେଚୁରାଲ ନମ୍ବର୍ସ ରେ, ଗଣନ ସଂଖ୍ୟାରେ, ସ୍ୱାଭାବିକ ସଂଖ୍ୟାରେ ଆମେ ନେଗେଟିଭ ନମ୍ବର୍ସ ର ୟୁଜ ଟୋଟାଲି ନାଇଁ କରୁ, ବିଲକୁଲ ବି ନାଇଁ କରୁ। ବୁଝି ହଉଛେ? ହେଲା। ଦେ ଆର୍, ଆଉ ଗୁଟେ ଲେଖବ, they are always positive. They are always positive integer. They are always positive integers starting from 1. Starting from 1. 1 ନୁ ଷ୍ଟାର୍ଟ କରସୁଁ, ସବୁବେଲେ କାଣା ହେସି? ପଜିଟିଭ ଇଣ୍ଟିଜର୍ସ ରହେସି। ତ ନେଚୁରାଲ ନମ୍ବର୍ସ ର ପ୍ରପର୍ଟିଜ ଏତିକି। ଦେଖ କାଣା, ଫିର ଥରେ ମୁଇଁ ବୁଝେଇ ନଉଛେଁ। ନେଚୁରାଲ ନମ୍ବର ଆମେ କାହାକେ କହେସୁଁ? ଗଣନ ସଂଖ୍ୟା କେ, ସ୍ୱାଭାବିକ ସଂଖ୍ୟା କେ, ଯାହାକେ କି ଆମେ କାଉଣ୍ଟ କରି ପାରସୁଁ। କାଉଣ୍ଟ ବେଲେ ତ ବୁଝୁଛ, ଗଣବାରଟା, 1, 2, 3, 4 ଏନ୍ତା କାଉଣ୍ଟ କରସୁଁ, ତାହାକେ ଆମେ କହେସୁଁ ଗଣନ ସଂଖ୍ୟା। ତ ଗଣନ ସଂଖ୍ୟା କେତେ ଦୂର ଯାକ ଅଛି? ଅସରନ୍ତି ଯାକ ଅଛି, ହେଲା, ଇନଫିନିଟି ତକ ଅଛି, ଆମେ କେତେବେଲେ ସରେଇ ନାଇଁ ପାରୁ ଗନି ଗନି, ଠିକ ଅଛି। ଦେନ୍ ଆମର n symbol ତାର କାଣା? N। Natural number symbol capital letter N, ଯେନ୍ତି କି ଆମର ସବୁ ନମ୍ବର ହେସନ୍ ଇନଫିନିଟି ତକ୍। And natural numbers do not have decimal point. ତାର ଡେସିମାଲ ପଏଣ୍ଟ ବିଲକୁଲ ନାଇଁ ଥାଏ। ଡେସିମାଲ ବେଲେ ଦଶମିକ ସଂଖ୍ୟାରେ ନାଇଁ ଥାଏ ଆମର ନେଚୁରାଲ ନମ୍ବର, ଠିକ ଅଛି। ଆଉ ନେଚୁରାଲ ନମ୍ବର ରେ ଆମେ ଜିରୋ ନାଇଁ ରଖୁ। ଜିରୋ ଯଦି ଆମେ ଆଡ୍ କରମା, ସେ ଗୁଟେ କାଣା ହେଇଯିବା? ଇଣ୍ଟିଜର୍ସ ନାଇଁ, କାଣା ହେଇଯିବା? ହୋଲ ନମ୍ବର ହେଇଯିବା, ହେଲା, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ହେଇଯିବା, ହୋଲ ନମ୍ବର ହେଇଯିବା, ବୁଝୁଛ? ତ ପୂର୍ଣ୍ଣ ସଂଖ୍ୟାରେ ବି ଆଏସି ଆମର ଜିରୋ। ପୂର୍ଣ୍ଣ ସଂଖ୍ୟାରେ କାଣା ହେସି? ଇଣ୍ଟିଜର ଥିସି, ଯେନ୍ଟା କି ହଉଛେ ଆମର ନେଗେଟିଭ ଇଣ୍ଟିଜର ଓ ପଜିଟିଭ ଇଣ୍ଟିଜର। ବୁଝିପାରୁଛ? ହୋଲ ନମ୍ବରରେ ଆମେ ଜିରୋ ଇନକ୍ଲୁଡ କରସୁଁ। ହୋଲ ନମ୍ବରରେ ଆମେ କାଣା କହେସୁଁ? ଜିରୋ ଇନକ୍ଲୁଡ କରସୁଁ। ତ ଯେତେବେଲେ ଯଦି ଆମେ ଇନୁ ଜିରୋ ଇନକ୍ଲୁଡ କରିନେଲା, ତ ସେ ଆମର କେନ୍ ସଂଖ୍ୟା ହେଇଯିବା? ହୋଲ ନମ୍ବର ହେଇଯିବା, n star ବା W ଦ୍ୱାରା ଯାହାକି ଆମେ ସୂଚିତ କରସୁଁ। ତ ଏଇଟା ହଉଛି ଆମର ଗଣନ ସଂଖ୍ୟା। ଆଉ ସବୁବେଲେ ଦେଖବ କାଣା ହେସି, ସେ ସବୁବେଲେ ପଜିଟିଭ ଇଣ୍ଟିଜର ଏକା ଥିସି, ନେଗେଟିଭ ନାଇଁ ଥାଏ, ଯେନ୍ତା କି ମାଇନସ। ଦେଖ, ମୁଇଁ ବୁଝେଇ ଦଉଛେଁ। ଯେନ୍ତା ଆମର ଏଇଟା ଗୁଟେ ପୂର୍ଣ୍ଣ ସଂଖ୍ୟା ଇଣ୍ଟିଜର ହଉଛି ଆମର, ଇଣ୍ଟିଜରରେ ଆମେ ଇଆଡ଼େ କାଣା କରସୁଁ? ଜିରୋ ଥିସି, ଇନୁ ପଜିଟିଭ ନମ୍ବର ଥିସି ଆମର, ପଜିଟିଭ ନମ୍ବର ଥିସି, ହେଲା, ଇଆଡ଼େ କାଣା ଥିସି? ନେଗେଟିଭ ନମ୍ବର ଥିସି। ତ ହେନ୍ତା ଆମେ ଇନୁ ଆମର ନେଚୁରାଲ ନମ୍ବରରେ ଏନ୍ତା ନେଗେଟିଭ ଇଣ୍ଟିଜର୍ସ ବିଲକୁଲ ନାଇଁ ରହନ୍, ହେଲା, ନେଗେଟିଭ ଇଣ୍ଟିଜର୍ସ ବିଲକୁଲ ବି ନାଇଁ ରହନ୍। ସବୁବେଲେ କାଣା ହେସନ୍? ପଜିଟିଭ ହେସନ୍। ସବୁବେଲେ ଷ୍ଟାର୍ଟ କେନୁ ହେସି? 1 ରେ ଷ୍ଟାର୍ଟ ହେସି। ତ ଏଇଟା ହଉଛି ଆମର ନେଚୁରାଲ ନମ୍ବର୍ସ, ବୁଝିଲା? ତାପରେ ଆମେ ଇଭିନ୍ ନମ୍ବର, ଅଡ୍ ନମ୍ବର, ସବୁ ନମ୍ବର ପଢମା ଗୁଟେ ଗୁଟେ କରି, ଠିକ ଅଛେ? ତ ଇହାନି ଆମେ ପଢମା even number and odd number। ତ ମୁଇଁ ଇନୁ ଲେଖମି ଇଭିନ୍ ନମ୍ବର। ତ ଇଭିନ୍ ନମ୍ବର ଆମେ କାହାକେ କହେସୁଁ? ଇଭିନ୍ ନମ୍ବର ହଉଛେ ଆମର ଯୁଗ୍ମ ସଂଖ୍ୟା। କାଣା? ଯୁଗ୍ମ ସଂଖ୍ୟା। ତ ଆମେ ଓଡ଼ିଆରେ ବୁଝବାର୍ ଲାଗି ଗଲେ ଯୁଗ୍ମ ସଂଖ୍ୟା ଆମେ କାହାକେ କହେସୁଁ? ଯେଉଁ ପୂର୍ଣ୍ଣ ସଂଖ୍ୟା 2 ଦ୍ୱାରା ବିଭାଜ୍ୟ, ବୋଇଲେ ଯେନ୍ ସଂଖ୍ୟା 2 ଦ୍ୱାରା ବିଭାଜ୍ୟ ହେସି, ତାହାକେ ଆମେ କାଣା କହେସୁଁ? ଇଭିନ୍ ନମ୍ବର ବା ଯୁଗ୍ମ ସଂଖ୍ୟା କହେସୁଁ। ଯେନ୍ ସଂଖ୍ୟା 2 ଦ୍ୱାରା ବିଭାଜ୍ୟ ହେ, ଡିଭିଜିବଲ ହେ, ଆମେ ତାହାକେ କହେସୁଁ ଯୁଗ୍ମ ସଂଖ୍ୟା। ଯେନ୍ତା କି ତାର ଯଦି ଏକକ ଘରେ 0 ଅଛେ, 2 ଅଛେ, 4 ଅଛେ, 6 ଅଛେ, 8 ଅଛେ, ଲାଷ୍ଟ ଡିଜିଟ ଯଦି, ତ ସେ କାଣା ହେସି? ସବୁବେଲେ 2 ଦ୍ୱାରା ବିଭାଜ୍ୟ ହେସି। ଠିକ ଅଛେ? ତ ମୁଇଁ ଇନୁ ଲେଖମି even numbers are whole number। That are divisible by 2. Divisible by 2 without a remainder, ହେଲା? ତ ଭାଗଶେଷ କାଣା ହେସି? 0। ଭାଗଶେଷ କିଛି ନାଇଁ ବଚେ, ପୁରା ପୁରା ଡିଭାଇଡ ହେଇଯାସି, ଭାଗଶେଷ କିଛି ନାଇଁ ବଚେ, ସେ ହଉଛି ଆମର ଯୁଗ୍ମ ସଂଖ୍ୟା। ତ ଆମେ ଇନୁ ଲେଖମା ୱିଥଆଉଟ ଅ ରିମେଣ୍ଡର। ରିମେଣ୍ଡର ବେଲେ ଆମର କାଣା? ଭାଗଶେଷ। ଠିକ ଅଛେ, ରିମେଣ୍ଡର ବେଲେ ହଉଛି ଆମର ଭାଗଶେଷ, ୱିଥଆଉଟ ଅ ରିମେଣ୍ଡର। ତ ଇଭିନ୍ ନମ୍ବର ଆମେ ଯେଉଁ ପୂର୍ଣ୍ଣ ସଂଖ୍ୟା 2 ଦ୍ୱାରା ବିଭାଜ୍ୟ, ତାହାକୁ ଆମେ କାଣା କରସୁଁ? ଯୁଗ୍ମ ସଂଖ୍ୟା କହେସୁଁ। ତ ଏକ୍ସାମ୍ପଲ ଆମର କାଣା ହେବା? 2, 4, ଆମେ ଏକ୍ସାମ୍ପଲ ତ ଥୋଡ଼ି ନା ଆଗେ 0 ରଖମା। 2, 4, 6, 8, 10, 12 and so on, ହେଲା? ଆଗକେ ଆଉ ବହୁତଟେ ଅଛି ଇଭିନ୍ ନମ୍ବର ଆମେ, ହେଲା? 2, 4, 6, 10, 12, ଆଗକେ ବହୁତଟେ ଅଛି। ତ ଆମେ ଏନ୍ତା ବି ଲେଖି ପାରମା, the last digit of an even number, the last digit of an even number will always be, କେନୁ ଷ୍ଟାର୍ଟ ହେସି ଆମର? 0 ନୁ। ତ କେନୁ ହେସି? 0, 2, 4, 6, 8। ଯଦି ଏତ୍କି ଅଛି, ତ କାଣା ହେସି? ସେ ଗୁଟେ କେନ୍ ସଂଖ୍ୟା ହେସି? ଯୁଗ୍ମ ସଂଖ୍ୟା। ଦେଖ, ହୋଲ ନମ୍ବର ଅଛି ବେଲେ ପୂର୍ଣ୍ଣ ସଂଖ୍ୟା ପୁରା, ଆମର କାଣା ବସନ୍ କି ସମ୍ପ୍ରସାରିତ ଗଣନ ସଂଖ୍ୟା ହୋଲ ନମ୍ବର ଆମର ସେଟା ହେବା। ତ କାଣା ହଉଛି ଆମର? 2 ଇନକ୍ଲୁଡ ହଉଛି ଆମର, ହେଲା? 2 କାଣା ହଉଛି ଆମର? ଇନକ୍ଲୁଡ ହଉଛି 2, 4, 6, 8, ହେଲା? ତ ଯେନ୍ ସଂଖ୍ୟାର ଲାଷ୍ଟ ଡିଜିଟ, ଯେତେ ସଂଖ୍ୟା ହେଇଥାଉ, ତିନି ଅଙ୍କ ବିଶିଷ୍ଟ ହଉ, ଚାରି ଅଙ୍କ, ପାଞ୍ଚ ଅଙ୍କ, ଦୁଇ ଅଙ୍କ, ଯେତେ ଅଙ୍କ ବିଶିଷ୍ଟ ସଂଖ୍ୟା ହଉ, ଯଦି ତାର ଲାଷ୍ଟ, ଯେନ୍ତା କି ମୁଇଁ ଇନୁ ଲେଖିଲି 20, 20ଟା କାଣା ଅଛି ଦେଖ, ତୁମେ ଫାର୍ଷ୍ଟ ୟୁନିଟ ଡିଜିଟ ଦେଖବ, ୟୁନିଟ ଡିଜିଟରେ ଯଦି 0 ଅଛି, ସେ 2 ଦ୍ୱାରା ଡିଭିଜିବଲ ଏ, ଠିକ ଅଛି? ଯଦି ମୁଇଁ ଲେଖିଲି ଇନୁ 54 ଲେଖିଲି, 54 ଲେଖିଲି, ତ ଇ ବି କାଣା ଆମର 4 ଅଛି ୟୁନିଟ ଡିଜିଟ, ତ 2 ଦ୍ୱାରା ଡିଭିଜିବଲ ଏ, ଠିକ ଅଛି? ଯଦି ମୁଇଁ ଇନୁ ଲେଖିଲି 55 ଲେଖିଲି ଧର, 55ଟା ଆମର 2 ଦ୍ୱାରା ଡିଭିଜିବଲ ଏ କେଁ? ତ ବିଲକୁଲ ବି ନାଇଁ। ସେ କାଁ କରି ଆମର ଗଣନ ସଂଖ୍ୟା, ଇ କାମ ସଂଖ୍ୟା, ଆମର ଯୁଗ୍ମ ସଂଖ୍ୟାଟାର ଲାଷ୍ଟ ଡିଜିଟ କେତେ ହେବାର କଥା? 0, 2, 4, 6 ଆଣ୍ଡ 8 ହେବାର କଥା। କିନ୍ତୁ ଇନୁ ଆମର ୟୁନିଟ ଡିଜିଟ, ଆମର ଫାର୍ଷ୍ଟ ଡିଜିଟ କାଣା ହଉଛି? ତାର ଲାଷ୍ଟ ଡିଜିଟ। ତ ଆମେ ଗଣଲା ବେଲେ ଇଆଡ଼େ ୟୁନିଟ ଡିଜିଟ କହେସୁଁ, ଲେକିନ ସଂଖ୍ୟା ପଢଲା ବେଲେ ଇଟା ଆମର ଲାଷ୍ଟ ଡିଜିଟ ଏକା ହେସି। ତୁମେ ଏନ୍ତା ନାଇଁ କହେବ କି ଲାଷ୍ଟ ଡିଜିଟ ଇଆଡ଼େ ରହେସି। ଏକକ, ଦଶକ, ଶତକ ହିସାବେ ଇଆଡ଼େ ଲାଷ୍ଟ ଡିଜିଟ ଅଛି, ଏନ୍ତା ନେସି। ଆମେ ଯେତେବେଲେ ପଢସୁଁ, ଆମେ କାଁ ବନମା? 55 ବନମା। ମୁଇଁ ଲେଖଲି ଇନୁ 308, 308 ବଏଲି, ତ 8 ଟା ହଉଛେ ଆମର ଇନୁ ଲାଷ୍ଟ ଡିଜିଟ, ହେଲା। 303 ନୁ ଆମେ ଷ୍ଟାର୍ଟ କରୁଛେ ପଢବାରଟା, 308। 3 କେ ତୁମର ଲାଷ୍ଟ ଡିଜିଟ ନାଇଁ କହବ, 308। ୟୁନିଟ ଡିଜିଟ ଯଦି ଆମର କାଣା ହେଲା ତୁମର 02468 ଅଛେ ବେଲେ ସେ ହେବା ଇଭେନ ନମ୍ବର, 2 ଦ୍ୱାରା ବିଭାଜ୍ୟ। ଠିକ ଅଛେ, ବୁଝି ହେଲା? ତ ଆମେ ଇହାନି କାଣା ପଢମା? ଅଡ ନମ୍ବର। ଆମର ଇଭେନ ଭଲସେ ବୁଝି ହେଲା? ଠିକ ଅଛେ, ତ ଆମେ ଇହାନି ଯିମା ଅଡ ନମ୍ବର। ଅଡ ବେଲେ ହଉଛେ ଆମର ଅଯୁଗ୍ମ ସଂଖ୍ୟା। ଅଡ ନମ୍ବର ବେଲେ କାଣା? ଅଡ ନମ୍ବର ବେଲେ ହଉଛେ ଆମର ଅଯୁଗ୍ମ ସଂଖ୍ୟା। ଅଯୁଗ୍ମ ସଂଖ୍ୟା, ହେଲା। ଅଡ ନମ୍ବର ବେଲେ ଅଯୁଗ୍ମ ସଂଖ୍ୟା, ଯେନ୍ ଇଣ୍ଟିଜର, ଆମର ଯେନ୍ ସଂଖ୍ୟାଟା 2 ଦ୍ୱାରା ବିଭାଜ୍ୟ ନାଇଁ ହୁଏ, ତାହାକେ ଆମେ କାଣା କହେସୁଁ? ଅଯୁଗ୍ମ ସଂଖ୍ୟା ବୋଲସୁଁ। 2 ଦ୍ୱାରା ବେଲେ ଗ୍ରୁପ, ହୋଲ ୟୁନିଟ ରେ ସେ ବେଲେ ଡିଭାଇଡ ନାଇଁ ହୁଏ, ତାହାକେ ଆମେ କାଣା କହେସୁଁ? ଅଡ ନମ୍ବର କହେସୁଁ। ତ ଅଡ ନମ୍ବର ଆର୍, ମୁଇଁ ଇନୁ ଲେଖମି, odd numbers are integer that cannot be divided by 2। ହେଲା, ସେ କେତେବେଲେ ବି 2 ଦ୍ୱାରା ବିଭାଜ୍ୟ ନାଇଁ ହୁଏ। ଫର ଏକ୍ସାମ୍ପଲ, ଏକ୍ସାମ୍ପଲ ରେ ଆମେ କାହା କାହାକେ ନେମା, ଯେନ୍ତା କି 1, ହେଲା, ଏଇଟା ପ୍ଲସ ମାଇନସ ଦେଖ, ଏନ୍ତା ନି ସେ ଖାଲି ଇଭିନ ଅଡ ନମ୍ବର ପ୍ଲସ ବେଲେ ପଜିଟିଭ ରେ ରହେସନ୍, ମାନେ ନେଗେଟିଭ ଇଣ୍ଟିଜର ବି ହେଇପାରବେ, ହେଲା, ନେଗେଟିଭ ବି ହେବେ, ପ୍ଲସ ବି ହେବେ। ତ ଇନୁ ଆଉ ତୁମେ ପ୍ଲସ ମାଇନସ 1 ବି ଲେଖିପାର, 1 ହେଲା, 3, 5, 7, 9 ହେଲା, 11, ତ ଏଣ୍ଡ ସୋ ଅନ୍। ଇଟା ହଉଛେ ଆମର କେଁ ନମ୍ବର? ଅଡ ନମ୍ବର, ହେଲା, ସୋ ଅନ୍। ଆଗକେ ବହୁତଟେ ଅଛେ। ତ the last digit of an odd number will always be କାଣା କାଣା ହେବାର କଥା? 1, 3 ଭିତରୁ ଗୁଟେ, 3, 5, 7, 8, 9। ତ ଆମେ ଇନୁ ଲେଖିପାରମା, the last digit of an odd number, sorry, number will be 1, 3, 5, 7 and 9। କାଣା ହେସି? ଲାଷ୍ଟ ଡିଜିଟ ଆମର କାଣା ରହେସି ଦେଖ, 1, 3, 5, 7 and 9। ଇଟା କିନି ତୁମର ପ୍ଲସ ମାଇନସ 1 ହେଇପାରେ, ପ୍ଲସ ମାଇନସ 3 ହେଇପାରେ, ହେଲା। ପଜିଟିଭ ବି ହେବା ଆଉ ନେଗେଟିଭ ବି ହେବା। ଏନ୍ତା ନାଇଁ ଯେ ଖାଲି ପଜିଟିଭ ଇଭିନ ନମ୍ବର ଅଛନ୍, ନେଗେଟିଭ ଇଭିନ ନମ୍ବର ନାଇନ, ଏନ୍ତା ନାଇଁସି। ପଜିଟିଭ ଇଭିନ ନମ୍ବର ବି ଅଛନ୍, ନେଗେଟିଭ ଇଭିନ ନମ୍ବର ବି ଅଛନ୍, ଠିକ ଅଛେ। ଇଭିନ ନମ୍ବରଟା ନେଗେଟିଭ ରେ ବି ହେଇପାରବା, ପଜିଟିଭ ରେ ବି ହେଇପାରବା। ଅଡ ନମ୍ବରଟା ବି ଆମର କାଣା ହେବା? ନେଗେଟିଭ ରେ ବି ହେଇପାରବା, ପଜିଟିଭ ରେ ବି ହେଇପାରବା, ଯେନ୍ ମାନେ କି 2 ଦ୍ୱାରା ବିଭାଜ୍ୟ ନାଇଁ ହନ୍, ହେଲା। ଆଉ ତାକର ଲାଷ୍ଟ ଡିଜିଟ ବା ୟୁନିଟ ଡିଜିଟ କାଣା କାଣା ହେସି? 1, 3, 5, 7, 9, ହେଲା, 9 ଯାଏ, ହେଲା। 11 ତ ଟୁ ଡିଜିଟ ହେଇଯିବା, ତ 9 ଯାଏ ହେସି। ସେମାନେ କାଣା ହେସନ୍? ଅଯୁଗ୍ମ ସଂଖ୍ୟା ହେସନ୍। ଠିକ ଅଛେ, ତ I hope, ମୁଇଁ ଆଶା କରମି କି ତୁମେ ଯୁଗ୍ମ ଅଯୁଗ୍ମ ଭଲସେ ବୁଝି ଯାଇଛ। ନେକ୍ସଟ ଆମେ ପ୍ରାଇମ ନମ୍ବର ଆଉ କମ୍ପୋଜିଟ ନମ୍ବର ବହୁତ ଭଲ ଭାବେ ପଢମା। ଠିକ ଅଛେ, ତ ନେକ୍ସଟ ଆମେ ପଢମା ପ୍ରାଇମ ନମ୍ବର୍ସ। ତ ପ୍ରାଇମ୍ସ ନମ୍ବର 6 କ୍ଲାସ ରେ ପୁରା ଚାପ୍ଟର ଅଛେ ପ୍ରାଇମ ଟାଇମ ବୋଲିକରି ଗୁଟେ। ତ ପ୍ରାଇମ ନମ୍ବର୍ସ ଜାନବାର ବହୁତ ଜରୁରୀ ହେ। ପ୍ରାଇମ ନମ୍ବର୍ସ ହଉଛେ ମୌଳିକ ସଂଖ୍ୟା। ପ୍ରାଇମ ନମ୍ବର୍ସ ବେଲେ ମୌଳିକ ସଂଖ୍ୟା, ଯାହାର ଗୁଣନୀୟକ। ଫ୍ୟାକ୍ଟର ବେଲେ ଗୁଟେ ଜିନିଷ ହେ ଯେନ୍ ଥିବ ଗୁଣନୀୟକ, ଫ୍ୟାକ୍ଟର। ମୁଇଁ ସେଟା ପହେଲା ବତେଇଦେମି। ଫ୍ୟାକ୍ଟର ବେଲେ ହଉଛେ, ଫ୍ୟାକ୍ଟର ର ମିନ୍ସ ହଉଛେ ଗୁଣନୀୟକ। ତୁମେ ଏଇଟା ପଢିଥିବ ଓଡ଼ିଆ ମିଡିୟମ ରେ, ଗୁଣନୀୟକ ଫ୍ୟାକ୍ଟର, ହେଲା, ଫ୍ୟାକ୍ଟର୍ସ। ତ ଦେଖ, ଯାହାର ଫ୍ୟାକ୍ଟର, ହେଲା, ଯାହାର ଫ୍ୟାକ୍ଟର ଗ୍ରେଟର ଦେନ୍, ଯାହାର ଦୁଇଟା ନ ଓନ୍ଲି ଫ୍ୟାକ୍ଟର ଥିସି, 1 ଆଉ ସେହି ନମ୍ବର ହେସି। ଯେନ୍ତା କି ଦେଖ, 2, 2 ର ଆମେ ଫ୍ୟାକ୍ଟର ନେମା ବେଲେ ଟେବୁଲ ପଢମା ବେଲେ ତାର ପଣିକିଆ, ପଣିକିଆ ଜାନିଛ ତ? 2 କେନ୍ କେନ୍ ପଣିକିଆ ରେ ହେସି? 1, 2, 1 2। ଖାଲି ଦେଖ କାଣା ହେସି, 2 1 ଯା କାଣା ହେସି? 2। ଆଉ କେନ୍ସି ମାନେ ପଣିକିଆରେ ଆଏସି କେଁ 2? ତିନ୍ ପଣିକିଆରେ 2 ଆଏସି କେଁ? କେନ୍ସି ପଣିକିଆରେ ନାଇଁ ଆସେ, ଖାଲି ଦୁଇ ପଣିକିଆରେ 2 ଆଏସି। ସେ କାହାର ସାଙ୍ଗେ ଗୁଣନ ହେସି? 1 ସାଙ୍ଗେ ଗୁଣନ ହେସି ଆଉ 2 ଆଏସି। ତ 1 ତାର ଗୁଟେ ଫ୍ୟାକ୍ଟର କାଣା? 1 ଆଉ 2, ହେଲା। ତାର ଦୁଇଟା ଫ୍ୟାକ୍ଟର ଅଛନ୍, 1 ହଉଛେ ତାର ଗୁଟେ ଫ୍ୟାକ୍ଟର ଆଉ 2 ହଉଛେ ସେଇ ନିଜେ ସେ ନମ୍ବର ହେ କି ନି? ଦେଖ, ନମ୍ବରଟା ନିଜେ ଏ 2। ତ ଗୁଣନୀୟକ ବେଲେ କାଣା? ତାର ଫ୍ୟାକ୍ଟର ମାନେ ଯେନ୍ତା ପଣିକିଆ ପଢମା, 3 ର ଗୁଣନୀୟକ କାଣା, ମାନେ କାଣା ବେଲେ କାଣା? 3 କେନ୍ କେନ୍ ପଣିକିଆରେ ଆଏସି? କେନ୍ ପଣିକିଆରେ ଆଏସି? ଖାଲି ତିନ୍ ପଣିକିଆରେ ଏକା ଆଏସି। 3 ଏକେ 3, ତ 1 ଗୁଟେ ଫ୍ୟାକ୍ଟର ହେବା 3। ଛାଡ଼, ଆମେ ଇହାନି 12, ଧର ଆମେ ବଢ଼ିଟେ ନମ୍ବର ଦେଲା, 12 ର ଫ୍ୟାକ୍ଟର ମାନେ କାଣା କାଣା, ମାନେ 12 ତୁମର କେନ୍ କେନ୍ ଟେବୁଲ ରେ ହଉଛି, ସେଟା ମନେ ରଖ। ଦେଖ, 12 ଏକେ 12, 1 ବି ହେବା ଆଉ 12 ହେବା। ଦେଖ, 12 ଏକେ 12, ଆମେ ଲେଖିଲା 12। ତାପରେ ଅଛି ଆମର 2 ର ପଣିକିଆରେ ବି ଅଛି, 2 ଛଅ 12, 2 ଛଅ 12, 3 ଚଉ 12, 3 ଚଉ 12, ଠିକ ଅଛି। ତ ଇଟା ମାନେ ହଉଛନ୍ ଯେନ୍ ଟେବୁଲ ରେ 12 ତାର ମାନେ ଆସୁଛେ। ଦେଖ, 1 ସାଙ୍ଗେ 12 କେ ଗୁଣନ କଲେ 12, ସେଇ ନମ୍ବର ତ ରହେବା। 2 ସାଙ୍ଗେ 6 କେ ଗୁଣନ କଲେ 12 ଆସୁଛେ, 3 ସାଙ୍ଗେ 4 କେ ଗୁଣନ କଲେ କେତେ ହଉଛି? 12 ହଉଛି। ତ ଯେନ୍ ଯେନ୍ ପଣିକିଆରେ 12 ଆସୁଛି, ତ ସେ ପଣିକିଆର ସେଇ ମାନେ ଯାହା ଯେନ୍ ମାନଙ୍କୁ ଗୁଣନ କଲେ, ତାର ମାନେ ଗୁଣନ କଲେ, ଦେଖ, ଆମେ 1 ଗୁଣନ 12 କଲା ବେଲେ କେତେ ପାଇଲା? 12। 2 ଗୁଣନ 6 କର୍ମା ବେଲେ କେତେ ପାଇମା? 12। 3 ଗୁଣନ 4 କର୍ମା ବେଲେ କେତେ ପାଇମା ଆମେ? 12। ଠିକ ଅଛି। ତ ଇ ସବୁ ମାନେ କାଣା ଅନ୍? 12 ର କାଣା ଅନ୍? ଫ୍ୟାକ୍ଟର। କାଣା ଅନ୍? ଗୁଣନୀୟକ ଅନ୍ 12 ର, ଯେନ୍ ମାନଙ୍କୁ ଗୁଣନ କଲେ ଆମେ 12 ପାଇମା। ହେଲା, ମଲ୍ଟିପ୍ଲାଏ କଲେ ଆମେ କାଣା ପାଇମା? 12 ପାଇମା। ତ ସେମାନଙ୍କୁ ଆମେ କାଣା କହେସୁଁ? ତାର ଫ୍ୟାକ୍ଟର କହେସୁଁ। ବା ସାଧାରଣ ହିସାବେ 12 ନମ୍ବରଟା କେନ୍ କେନ୍ ପଣିକିଆରେ ତାର ମାନେ ଆସୁଛେ, କେତେ କେତେ କେ ଗୁଣନ କଲେ। ଦେଖ, 2 ର ପଣିକିଆରେ ହଉଛେ 2 ଛଅ 12, ବା 6 ର ପଣିକିଆରେ ବି ହଉଛେ 6 ଦୁଣେ 12। ଥରେ ଲେଖମା। 3 ର ପଣିକିଆରେ ହଉଛେ 3 ଚଉ 12 ବା 4 ତିରି 12, ଆଉ 12 ଏକେ 12। ଆଉ କୌଣସି ପଣିକିଆରେ ଆସୁଛେ କେଁ ତୁମେ ନିଜେ ଦେଖବ। ତ ନାଇଁ ଆସବାର। ତ ଇ ମାନେ ହଉଛନ୍ ତାର ଫ୍ୟାକ୍ଟର, ଗୁଣନୀୟକ। ଏତ୍କି ବୁଝି ହେଲା? ତ ମୁଇଁ ତାର କିଛି ଡେଫିନେସନ ଟେ ଲେଖମି। ତ ଆମେ ଇହାନି ପ୍ରାଇମ ନମ୍ବର୍ସ ର ଡେଫିନେସନ ଲେଖମା, ଯେନ୍ଟା କି ହଉଛେ ପ୍ରାଇମ numbers are natural number, ସ୍ୱାଭାବିକ ସଂଖ୍ୟା, ଗଣନ ସଂଖ୍ୟା, natural number greater than 1। କାହାନୁ ବଡ଼? 1। ହେଲା, ପ୍ରାଇମ ମୌଳିକ ସଂଖ୍ୟା ମାନେ ଗୁଟେ ସ୍ୱାଭାବିକ ବା ଗଣନ ସଂଖ୍ୟା, ଯେନ୍ ମାନେ କି ଗ୍ରେଟର ଦେନ୍ 1 ନୁ ବଡ଼, ଠିକ ଅଛି, 1 ନୁ ବଡ଼, ଆଉ it has only two factor। Factor ବେଲେ ମୁଇଁ ଇହାନି ବତାଲି, ଟୁ ଫ୍ୟାକ୍ଟର୍ସ, ତାର କେବଳ ଦୁଇଟା ଫ୍ୟାକ୍ଟର ଥିସି, ହେଲା, that is 1 and number itself। ସେହି ନମ୍ବର ନିଜେ, ଇଟସେଲ୍ଫ ବେଲେ କାଣା? ସେହି ନମ୍ବର ନିଜେ, ହେଲା। ଗୁଟେ ଫ୍ୟାକ୍ଟର ତାର 1 ହେସି ଆଉ ସେହି ନମ୍ବର ନିଜେ ହେସି। ଯେନ୍ତା କି ଆମେ 2 ର ଫ୍ୟାକ୍ଟର ନେଇଥିଲା ଇହାନି, 2 ର କାଣା ହଉଥିଲା? 2 ଏକେ 2, ତ 1 ହଉଥିଲା ଆଉ 2 ହଉଥିଲା, ହେଲା। ହେନ୍ତା ଆମେ 3 ର ଆମେ ଯେତେବେଲେ ନେଲା, 1 ଆଉ 3 ହେବା। ତ ଇ ମାନଙ୍କର ଫ୍ୟାକ୍ଟର ଦେଖ କାଣା ହଉଛି? 1 ତ ହଉଛି, 1 ତ କମ୍ପଲସରି ହେବା ହିଁ ହେବା। ସେ ନିଜେ ସେ ନମ୍ବର ମାନେ ବି, ନମ୍ବର ଇଟସେଲ୍ଫ ବେଲେ କାଣା? ସେହି ନିଜେ ନମ୍ବର ମାନେ କାଣା ହେବେ? ତାର ଫ୍ୟାକ୍ଟର ହେବେ। ତ ସେମାନଙ୍କୁ ବୋଲସୁଁ ଆମେ କେ ନମ୍ବର? Prime number. ଏକ୍ସାମ୍ପଲ ରେ ମୁଇଁ ଇଟା ମେଟେ ନେମି। ଏକ୍ସାମ୍ପଲ ରେ ଆମେ ନେମା 2 ହେବା, 2, 3, 5, 7, 9 ନେ ହୁଏ। ଦେଖ, 9 ବିଲକୁଲ ବି କାଣା ହେ? ପ୍ରାଇମ ନମ୍ବର ବିଲକୁଲ ବି 9 ନେ ହୁଏ। 9 ହଉଛି ଗୁଟେ ଅଡ୍ ନମ୍ବର, ହେଲା। 11, ତାପରେ ହେବା ଆମର 13, ହେଲା, ଏଣ୍ଡ ସୋ ଅନ୍। ତ ଆମର ପ୍ରାଇମ ନମ୍ବର୍ସ ମାନେ କାଣା କାଣା ହେବେ? 2, 3, 5, 7, 11, 30। ଦେଖ, 9 ଆମର ପ୍ରାଇମ ନମ୍ବର କେତେବେଲେ ବି ନାଇଁ ହୁଏ। 9 କାହାର ଦ୍ୱାରା ଡିଭିଜିବଲ ହେ? 3 ଦ୍ୱାରା ଡିଭିଜିବଲ ହେ, ଅଲରେଡି 3 ର ଟେବୁଲ ରେ ଆଏସି। ତ 9 ଆମର କାଣା ହେବା? ପ୍ରାଇମ ନମ୍ବର ନାଇଁ ହୁଏ, ସେ ଗୁଟେ ଅଡ୍ ନମ୍ବର ହେ। ଦେଖ, ଯେନ୍ ମାନେ କୌଣସି ଟେବୁଲ ରେ ନାଇଁ ଆସନ୍, ତାର ମାନେ ପଣିକିଆରେ ନାଇଁ ଆସନ୍, ସେମାନେ ପ୍ରାଇମ ନମ୍ବର ହେସନ୍। ମୁର୍ଖିଆ ହିସାବେ ବୁଝବା ବେଲେ ଏନ୍ତା ହେ, କୌଣସି ପଣିକିଆରେ ନାଇଁ ଆସନ୍ ବା ସଂଖ୍ୟା ମାନକୁ ଗୁଣନ କଲେ ତାକର ଗୁଣଫଲ ନାଇଁ ଆସେ, ସେମାନେ ପ୍ରଡକ୍ଟ ନାଇଁ ବନନ୍, ତ ସେମାନଙ୍କୁ ଆମେ କହେସୁଁ କାଣା? Prime number. ତ 2, 3, 5, 7, 11, 13, 17, 19, 23, ହେଲା, ବହୁତଟେ ଅଛନ୍ ଏନ୍ତା ପ୍ରାଇମ ନମ୍ବର, ଠିକ ଅଛେ। ତ 2 ଦେଖ, ସ୍ମଲେଷ୍ଟ ପ୍ରାଇମ ନମ୍ବର, ସ୍ମଲେଷ୍ଟ ପରୀକ୍ଷାରେ ଆଏସି ଇଟା, smallest prime number. Smallest prime number ଆମେ କାହାକେ କହେସୁଁ? 2। 2 ଗୁଟେ କାଣା ଏ? ସ୍ମଲେଷ୍ଟ ପ୍ରାଇମ ନମ୍ବର 2 ଏ, ଯେନ୍ଟା କି ଇଭିନ୍ ନମ୍ବର ବି ଏ। କେ ନମ୍ବର ଏ କହ ତ? Even prime number, even number ବି ଏ। ତ ସ୍ମଲେଷ୍ଟ ପ୍ରାଇମ ନମ୍ବର ବେଲେ 2 ଲେଖବ ତୁମେ। 1 is not prime number. 1 ଗୁଟେ ପ୍ରାଇମ ନମ୍ବର ନେସି। 1 is not a prime number. 1 ର ବାରେ ବି ଆମେ ଲେଖିନୁ, ସରି ର, 1 ଟିକେ ଭଲସେ ଲେଖମା। 1 is not a prime number. even though it is divisible by 1 and itself. କାଣା? 1। ତାର ଫ୍ୟାକ୍ଟର ତାର ମାନେ 1, 1 ହେ, ହେଲା। 1 is not a prime number. 1 ଗୁଟେ ପ୍ରାଇମ ନମ୍ବର ନେସେ, ମୌଳିକ ସଂଖ୍ୟା ନେସେ, ଇ ଗୁଟେ କାଣା? ସ୍ପେଶାଲ ନମ୍ବର ହେ। 1 କାଣା ଆମର କହ ତ? Special number. ସବୁଥିରୁ ସ୍ମଲେଷ୍ଟ ପ୍ରାଇମ ନମ୍ବର 2 ନୁ ଷ୍ଟାର୍ଟ ହେସି, 1 ନୁ। ଦେଖ, ଛୁଆମାନେ ଭୁଲ କରିନେସନ୍, 1 କେ ବି ପ୍ରାଇମ ନମ୍ବର ବୋଲିକରି 1 ନୁ ଷ୍ଟାର୍ଟ କରସନ୍, ଲେକିନ 1 is not a prime number. 1 ଗୁଟେ ମୌଳିକ ସଂଖ୍ୟା ନେସେ। ମୌଳିକ ସଂଖ୍ୟା ସବୁବେଲେ 2 ରୁ ହେକା ଷ୍ଟାର୍ଟ ହେସି, 2 ନୁ ଷ୍ଟାର୍ଟ ହେସି, ହେଲା। ତ 1 ଏକେ 1, ତ 1 ର ବି ଦୁଇଟା ଫ୍ୟାକ୍ଟର ବନୁଛେ। ଦେଖ, 1 ଏକେ 1, 1 ତ ବନୁଛେ ଗୁଟେ ତାର ସେହି ନମ୍ବର, ନିଜର ନମ୍ବର ଏ, 1 ଏ, ତ କାଣା ଏ? ଇ ଗୁଟେ ପ୍ରାଇମ ନମ୍ବର ନେସେ, ବାକି ଇ ଗୁଟେ କାଣା? Special number. 1 is a କେ ନମ୍ବର ଏ କହ ତ? ଇ ଗୁଟେ ସ୍ପେଶାଲ ନମ୍ବର, ସ୍ପେଶାଲ ନମ୍ବର ଏ। ହେଲା, 1 ଗୁଟେ କାଣା? ସ୍ପେଶାଲ ନମ୍ବର ଏ। ତ ପ୍ରାଇମ ନମ୍ବର ବୁଝି ହେଲା। ଫ୍ୟାକ୍ଟର ଭଲ କରି ତୁମେ ଫ୍ୟାକ୍ଟର କେ ଜାନବ, ଫ୍ୟାକ୍ଟର ମଲ୍ଟିପ୍ଲିକେସନ। ଫ୍ୟାକ୍ଟର ଏତ୍କି ଜାନଲ ବେଲେ ଜାନି ପକାବ। ଫ୍ୟାକ୍ଟର ବେଲେ କାଣା? ଗୁଣନୀୟକ, ହେଲା। ତ ଗୁଣନୀୟକ ମାନେ ବେଲେ ଦେଖ, 2 ର ଅଛି ଦୁଇଟା, 1 ଥିବା ଗୁଟେ, 1 କମ୍ପଲସରି ଥିବା ଆଉ ସେଇ ସଂଖ୍ୟା ହେଇଥିବା। ଯେନ୍ତା କି 5 ର, 7 ର, 11 ର, 13 ର, ଇମାନଙ୍କର କାଣା ହେସି, ମାନେ ଆଉ କେନ୍ସି ଟେବୁଲ ରେ ନେନ, କେନ୍ସି ଦୁଇଟା ସଂଖ୍ୟା କେ ଆମେ ଯଦି ଗୁଣନ କରମା, ଗୁଣନ କରି ଦେଖ ତ 13 ହେବା କେଁ? ଖାଲି 1, 13 1 ଯା 13 ହେବା, ହେଲା। 1 ଆଉ 13 କେ ଆମେ ଯେତେବେଲେ ମଲ୍ଟିପ୍ଲାଏ କରମା, ସେତେବେଲେ କାଣା ହେବା? 13 ହେବା। ଆଉ ତାର କୌଣସି ଫ୍ୟାକ୍ଟର ଅଛନ୍ କେଁ? କାହା କାହା ଗୁଣନ କଲେ 13 ହଉଛନ୍ କେଁ? ବିଲକୁଲ ନାଇଁ ହେବା। ତ 1 ଗୁଟେ ତାର ଫ୍ୟାକ୍ଟର ଏ, ଆଉ କେତେ ସେଇ 13 ନିଜ ସେଇ ନମ୍ବର ଏ, ତ ସେ ଗୁଟେ କାଣା ହେଲା? ଆମର ପ୍ରାଇମ ନମ୍ବର ହେଲା। ଏତ୍କି ବୁଝି ହେଲା? ତ 1 is not a prime number. 1 ଗୁଟେ ପ୍ରାଇମ ନମ୍ବର ନେସେ, ପୁରା ବହୁତ ଭଲ ଭାବେ ମନେ ରଖବ, 1 ଗୁଟେ ସ୍ପେଶାଲ ନମ୍ବର ଏ। ସ୍ମଲେଷ୍ଟ ପ୍ରାଇମ ନମ୍ବର କିଏ? 2 ଏ, ଯେନ୍ଟା କି ଇଭିନ ବି ଏ, ହେଲା, ଇଭିନ ନମ୍ବର ଏ। ତ ମନେ ରହେଲା ପ୍ରାଇମ ନମ୍ବର। ନେକ୍ସଟ ଆମେ କମ୍ପୋଜିଟ ନମ୍ବର ଇହାନି ପଢମା, ଠିକ ଅଛେ? ତ ଆମେ ଇହାନି ପଢମା କାଣା? କମ୍ପୋଜିଟ ନମ୍ବର, ହେଲା। କମ୍ପୋଜିଟ ନମ୍ବର ଆମେ କାହାକେ କହେସୁ? ଯୌଗିକ ସଂଖ୍ୟା। କମ୍ପୋଜିଟ ନମ୍ବର ବେଲେ କାଣା? ଯୌଗିକ ସଂଖ୍ୟା। ମୌଳିକ ପଢଲା ପ୍ରାଇମ ନମ୍ବର, ଇହାନି ପଢମା ଆମେ କମ୍ପୋଜିଟ ନମ୍ବର, ଯେନ୍ଟା ହଉଛି ଯୌଗିକ ସଂଖ୍ୟା। ତ କମ୍ପୋଜିଟ ନମ୍ବର କାଣା ଏ? ଯେନ୍ ମାନଙ୍କର ଫ୍ୟାକ୍ଟର ପଢେଇଛେ ଗୁଣନୀୟକ, ତ ଯେନ୍ ମାନଙ୍କର ଫ୍ୟାକ୍ଟର 2 ନୁ ଅଧିକା, ମୋର ଦେନ୍ 2, ହେଲା, 2 ନୁ ଅଧିକା ଥିସି, ସେମାନଙ୍କୁ ଆମେ କାଣା କହେସୁ? କମ୍ପୋଜିଟ ନମ୍ବର ବା ଯୌଗିକ ସଂଖ୍ୟା। ଯେନ୍ତା କି କମ୍ପୋଜିଟ୍ସ ନମ୍ବର ଆର୍, ଆମେ ଲେଖମା ଇନୁ କମ୍ପୋଜିଟ ଡ୍ୟାଶ ହେ, composite numbers are natural number which has more than two factor. More than two factor ବେଲେ କାଣା? Which has only two factor ଥିଲା ଆମର ପ୍ରାଇମ ନମ୍ବର ରେ, ଯେନ୍ଟା କି 1 ଥିଲା ଆଉ ସେହି ନମ୍ବର ଇଟସେଲ୍ଫ ଥିଲା, ନିଜେ ଥିଲା। କିନ୍ତୁ ଏନୁ ମୋର ଦେନ୍ ଟୁ ଫ୍ୟାକ୍ଟର ବେଲେ ଦୁଇଟା ଫ୍ୟାକ୍ଟର ନୁ ଅଧିକା, ମୋର ଦେନ୍ ଲଗାଲି, ମୋର ଦେନ୍ ବେଲେ କାଣା? ଦୁଇଟା ଫ୍ୟାକ୍ଟର ନୁ ତାର ମାନେ ଅଧିକା ଥିବା, ହେଲା। ଫର ଏକ୍ସାମ୍ପଲ ହେଲା, କିଏ କିଏ ହେବେ ଆମର? ଦେଖ, 2 ତ ଆମର କାଣା ହେଇଥିଲା? ପ୍ରାଇମ ନମ୍ବର ହେଇଥିଲା। ତ ଆମର ଇନୁ 1 ତ ନାଇଁ ସେ ପ୍ରାଇମ ନମ୍ବର, ତ କେନୁ ଷ୍ଟାର୍ଟ ହେବା? 4 ନୁ ଷ୍ଟାର୍ଟ ହେବା। 4, 6, ହେଲା, ସବୁ କମ୍ପୋଜିଟ ନମ୍ବର 4, 6, 8, ଯେତେ ବି ଅଛନ୍, 4, 6, 8 ଯେତେ ବି ହେବା, ଏଣ୍ଡ ସୋ ଅନ୍, ହେଲା। ଇମାନେ ସବୁ କାଣା ହେବେ? 4, 6, 8, ଆଗକେ ଯେତେ ବି ଅଛନ୍, ଯେନ୍ ମାନଙ୍କର କି ମୋର ଦେନ୍ ଟୁ ଫ୍ୟାକ୍ଟର। 7 ତ ନାଇଁ ହୁଏ, ଦେଖ, ହେବା କେଁ? 5 ହେବା କେଁ? 5 ତ ପ୍ରାଇମ ନମ୍ବର ହେଲା। ତ 4, 6, 8 ହେବା ଆମର। 9 ଆମର ଇଭିନ ଅଡ ନମ୍ବର ହେଲେ ବି 9 ଆମର କାଣା ହେବା କହ ତ? କମ୍ପୋଜିଟ ନମ୍ବର ହେବା। କାଁ କରି କମ୍ପୋଜିଟ ନମ୍ବର 9 ହେବା? ଇନୁ 9 ଟେ ବି ମୁଇଁ ଲେଖି ନଉଛେ, ଲେଖୁଥିଲି ହେଲେ ଲେଖି ଦଉଛେ ଫେର୍। 9 ବି ଆମର କାଣା ହେବା କହ ତ? କମ୍ପୋଜିଟ ନମ୍ବର ହେବା। କାଁ କରି? 9 ର ମୋର ଦେନ୍ ଟୁ ଫ୍ୟାକ୍ଟର। ଦେଖ, 9 କେନ୍ କେନ୍ ଟେବୁଲ ରେ ଆସି? 1 9 ଯା 9 ହେବା, 3 3 9 ହେବା, 3 ଗୁଟେ ହଉଛେ, 1, 3 ଆଉ 9 ହଉଛେ। ବୁଝିହେଲା? 1, 3 ଆଉ 9। ଦେଖ, 2 ନୁ ଅଧିକା ଅଛି, ତିନିଟା ଫ୍ୟାକ୍ଟର ହେଲା କି ନି 9 ର? ତ 9 ଗୁଟେ ଆମର କେନ୍ ନମ୍ବର ଏ? କମ୍ପୋଜିଟ ନମ୍ବର ଏ। ବୁଝିହେଲା? ତ ଯେନ୍ ମାନଙ୍କର ଅଧିକା ଫ୍ୟାକ୍ଟର ହେବା, ଯେନ୍ତା 6 ର ଆମେ ଫ୍ୟାକ୍ଟର ନେମା, ଇହାନ ଧର 6 ର କିଏ କିଏ ହେବା? 1 6 ଯା 6, 2 3 ଯା 6, ତ 2 ଆଉ 3 ହେବେ, ହେଲା। 2 3 6, ଆଉ କାହା କାହାକେ ଗୁଣନ କଲେ ହେବା କେଁ? 3 ଦୁଣେ 6, 2 3 6, 1 ଶୂନ 6। ତ ଇତାର ଦେଖ, 2 ନୁ ଚାରଟା ଫ୍ୟାକ୍ଟର, ଇତାର କେତେଟା ଫ୍ୟାକ୍ଟର ହେଲା? 4 ଫ୍ୟାକ୍ଟର। 4 ଫ୍ୟାକ୍ଟର୍ସ ହେଲା। ତ ଏଥିଲାଗି ଆମେ କାଣା କହେମା? 6 ଗୁଟେ ଆମର କାଣା ଏ? କମ୍ପୋଜିଟ ନମ୍ବର ଏ। 6 ଗୁଟେ ଆମର କାଣା ଏ? କମ୍ପୋଜିଟ ନମ୍ବର ଏ। 9 ଗୁଟେ ହେଲା ଆମର କମ୍ପୋଜିଟ ନମ୍ବର। ଆଉ ଫାର୍ଷ୍ଟ ଅର ସ୍ମଲେଷ୍ଟ Composite number, first and smallest, FIRST, first and smallest ପଡ଼ସି ଏକ୍ଜାମରେ। ସ୍ମଲେଷ୍ଟ କମ୍ପୋଜିଟ ନମ୍ବର କିଏ? 4। କିଏ ଆମର? 4। ଏତ୍କି ମନେ ରଖବ, ଏକ୍ଜାମରେ ଇଟା ସେ ଯେନ୍ତା 2 ଗୁଟେ ସ୍ମଲେଷ୍ଟ ପ୍ରାଇମ ନମ୍ବର ଥିଲା, ହେନ୍ତା ଫାର୍ଷ୍ଟ ଓ ସ୍ମଲେଷ୍ଟ କମ୍ପୋଜିଟ ନମ୍ବର କିଏ? 4। 4 ନୁ ଆମେ ଷ୍ଟାର୍ଟ କରୁଛୁ। କାଁ କରି ଦେଖ, 1 ତ ଆମର ପ୍ରାଇମ ନାଇଁ ଆସେ କି ପ୍ରାଇମ ନମ୍ବର ନାଇଁ ଆସେ, ତ ଆମେ କାଣା କଲା, 2 ନୁ ଆମର ଷ୍ଟାର୍ଟ ହଉଥିଲା କାଣା? ପ୍ରାଇମ ନମ୍ବର। ତ 1 ଓ 2 କେ ତ ଆମେ ଛାଡ଼ି ନେମା, 3 ଗୁଟେ କାଣା ଆମର କହ? ପ୍ରାଇମ ନମ୍ବର ଏ, ତ 3 ବି ଛାଡ଼ଲା। ତ କେନୁ ଷ୍ଟାର୍ଟ କରମା କମ୍ପୋଜିଟ? 2 ଫ୍ୟାକ୍ଟର କାହାର ଆସି? 4। ଦେଖ, 4 ର ବି ନେଇ ଯିମା। 4 ର ଫ୍ୟାକ୍ଟର କିଏ? 4 ଏକେ 4, 2 ଦୁଣେ 4, ହେଲା। ଦେଖ, 2 ନୁ ଅଧିକା ଫ୍ୟାକ୍ଟର ହଉଛେ କି ନି? ତିନିଟା ଫ୍ୟାକ୍ଟର ହଉଛେ। ଏଥିଲାଗି 4 ବି ଆମର କାଣା କହ ତ? କମ୍ପୋଜିଟ ନମ୍ବର। ତ composite numbers are natural number which has more than two factor. ଯେନ୍ ନମ୍ବର ର ମୋର ଦେନ୍ ଟୁ ଫ୍ୟାକ୍ଟର, ଦୁଇଟା ଗୁଣନୀୟକ, ଦୁଇଟା ନୁ ଅଧିକା ଗୁଣନୀୟକ ଥିସନ୍, ସେମାନଙ୍କୁ ଆମେ କହେସୁଁ ଯୌଗିକ ସଂଖ୍ୟା ବା କମ୍ପୋଜିଟ ନମ୍ବର। ଆଉ ଏଇଟା ମନେ ରଖବ, ସ୍ମଲେଷ୍ଟ ବା ଫାର୍ଷ୍ଟ କମ୍ପୋଜିଟ ନମ୍ବର କିଏ? 4 ନୁ ଷ୍ଟାର୍ଟ ହେସି। 9 ବି ଗୁଟେ, 9 ତ ଆମେ ନାଇଁ ଲେଖି ଇଥିରେ ପ୍ରାଇମ ନମ୍ବରରେ ବୋଲିକରି କମ୍ପୋଜିଟ ରେ ବି ନାଇଁ ହୁଏ ନା ବଲବ, କାଁ କରି 9 ର ତୁମର ଫ୍ୟାକ୍ଟର ଅଛି। ଠିକ ଅଛି, 9 ର କାଣା ଅଛି? ଫ୍ୟାକ୍ଟର ଅଛି, ମୋର ଦେନ୍ ଟୁ ଫ୍ୟାକ୍ଟର। ଦେଖ, ତିନିଟା ଫ୍ୟାକ୍ଟର ଅଛି, 9 କାଣା ହେଲା? ଆମର କମ୍ପୋଜିଟ ନମ୍ବର ହେଲା। ବୁଝି ହେଲା? ଯଦି ଏଇଟା ଫଣ୍ଡାମେଣ୍ଟାଲ ବୁଝିଯିବ, କେନ୍ ନମ୍ବର କାଣା ଆରାମରେ କରିପାରବ। ଯେନ୍ ମାନଙ୍କର ଦୁଇଟା ନୁ ଅଧିକା ଫ୍ୟାକ୍ଟର ବାହାରିବେ, ସେମାନେ ହେବେ କମ୍ପୋଜିଟ। ଯେନ୍ ମାନଙ୍କର ଓନ୍ଲି ଦୁଇଟା ଫ୍ୟାକ୍ଟର, 1 ଆଉ ସେହି ନମ୍ବର ହେବେ, ସେମାନେ ହେବେ ପ୍ରାଇମ। ଆଉ 1 କେ ମନେ ରଖବ, ସେ ଗୁଟେ ସ୍ପେଶାଲ ନମ୍ବର ଅଛି। ଠିକ ଅଛି, ତ ଆମର କମ୍ପୋଜିଟ ନମ୍ବର ସରିଲା।